କଣ୍ଟାବାଞ୍ଜି ଜିଲ୍ଲା ମତେ ଦରକାର, ମତେ କୋଶଲ ରାଜ୍ୟ ଦରକାର, ମତେ କୋଶଲ ରାଜ୍ୟ ଦରକାର। ଲକ୍ଷ୍ମଣ ବାଗ ଆଜ୍ଞା, ଆପଣ ନିଜେ କହିଥିଲେ ଯେ ମତେ କଣ୍ଟାବାଞ୍ଜି ଜିଲ୍ଲା ଦରକାର, ମତେ କୋଶଲ ରାଜ୍ୟ ଦରକାର, ମତେ କୋଶଲ ରାଜ୍ୟ ଦରକାର। କାହିଁ ଗଲା ହୋ ସେ ଜିଲ୍ଲା? କାହିଁ ଗଲା ସେ କୋଶଲ ରାଜ୍ୟ? କାହିଁ ଗଲା? ଆପଣ ଯେ ବି ନି ଦିଶଲେ ଜିତଲା ପରେ। କାଣା କରୁଛେ ଯେ ବି ଆପଣ ଜଣା ନି ପଡ଼ବାର୍। ଇଲେକ୍ସନ ଆଗରୁ ପଶ୍ଚିମ ଓଡ଼ିଶାର ଲୋକ୍, କଣ୍ଟାବାଞ୍ଜି ଲୋକକେ ଲଲିପପ୍ ଧରେଇ ଦେଲ। ଆର୍ ଇଛେନ୍ ଯେନ୍ ତମର ପାର୍ଟିର ଗୁଟେ ନେତା କୋଶଲ ରାଜ୍ୟ ବିଷୟରେ କିଛି କହୁଛେ, ତାର ବିରୋଧରେ ତ ପଦେ କେନେ କଥା ଗୁଟେ ନି ଉଠାଲ, କି କଣ୍ଟାବାଞ୍ଜି ବିଷୟରେ କି କୋଶଲ ରାଜ୍ୟ ବିଷୟରେ କିଛି କେନେ କଥା ଗୁଟେ ନି କହଲ। ତମେ ପଜର ରହ ଆର୍ ତାଲି ମାର, ହେତାନ ଆର୍ କିଛି ନି ଜାନବାର୍ ନ। ଆପଣଙ୍କର ପାର୍ଟିର ବଡ଼ ନେତା ଗୁଟେ କାଣା କହୁଛନ୍ ଶୁନ। ଆପଣ କୋଶଲ ରାଜ୍ୟ ଦରକାର ବୋଲିଥିଲେ, ସେ କାଣା କହୁଛନ୍ ଶୁନ। ଭାରତୀୟ ଜନତା ପାର୍ଟିର ଏଜେଣ୍ଡାରେ କୋଶଲ ରାଜ୍ୟ ନାଇଁ, ଏଇ କଥା ମୁଁ ସ୍ପଷ୍ଟ ହିସାବରେ ଆଗୁ କରି କହି ଆସିଛି। ଆଜ୍ଞା ନମସ୍କାର, ଲକ୍ଷ୍ମଣ ଆଜ୍ଞା, ଆପଣଙ୍କର ନାରାର ତ ଆପଣଙ୍କର ପାର୍ଟି ବେଜତି ଉଡ଼େଇ କରି ରଖିଦେଲା ବାକି ରଖିଦଉଛନ୍। ସେ ନିଜେ କହୁଛନ୍ କି ଭାରତ ଜନତା ପାର୍ଟିରେ କୋଶଲ ରାଜ୍ୟର ନାଇଁନ ବୋଲିକିରି କହିଦଉଛନ୍ ପୁରା ଡାଇରେକ୍ଟ। ସେଟା ତ ଛାଡ଼ୁନ୍ ଆଜ୍ଞା, ଆପଣ ତ ନାରା ଲଗାବେ ଆର୍ କାଣା କହେବେ, ଠକି ଭଣିକରି ଜିତବେ, ସେଟା ଆପଣଙ୍କର ଏ। ଆମର୍ ଯେନ୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ, କଳାହାଣ୍ଡି ଡିଷ୍ଟ୍ରିକ୍ଟ, ନୂଆପଡ଼ା ଡିଷ୍ଟ୍ରିକ୍ଟ, ପଶ୍ଚିମାଞ୍ଚଳରେ ଯେତେ ଅଛୁଁ, ବାହାର୍ ଦେଶକେ ଯେନ୍ ଦାଦନ ଖଟି ଯାଉଛୁଁ, ଦାଦନର ମୁଦ୍ଦା ନେଇକରି ଆପଣ ଜିତିଥିଲେ ପରେ ଆଜ୍ଞା। ବାହାରେ ଯେନ୍ ଦାଦନ ଖଟୁଛନ୍, ଦେଶର ଭବିଷ୍ୟତକେ ଧରିକରି ଆଏସନ୍ ଦାଦନ ଖଟି। ଆର୍ ସେଇ ଭବିଷ୍ୟତ କେନ୍ତା ରହୁଛନ୍ ଆପଣ ଜାନିଛନ୍? ମା କାମ କଲା ବେଲେ ଛୁଆ ଡିଷ୍ଟର୍ବ ଯଦି କରବା ବୋଲିକରି ସେମାନଙ୍କୁ ଟ୍ରାକ୍ଟରରେ ନେଇକରି ଅଲଗା ଜାଗାରେ ସେମାନଙ୍କୁ ରଖା ହଉଛେ। ସକାଲୁ ସନ୍ଧ୍ୟା ତକ୍ ଗୁଟେ ଛୋଟ ଛୁଆ, ଗୁରସ୍ ପିଇବାର ଛୁଆ, ସେ ଯାଇକରି ସକାଲୁ ସନ୍ଧ୍ୟା ତକ୍ ଅଲଗା ରହୁଛେ ଆର୍ ମା ଅଲଗା ରହୁଛେ। ଆପଣ ଜାନିଛନ୍ କେଁ ଏ ବିଷୟରେ? କିଛି ନି ଜାନବାର୍ ଆଜ୍ଞା। ଖାଲି ନାରା ଲଗେଇ କରି ଇଲେକ୍ସନ୍ ଜିତିଦେଲେ ନି ହୁଏ, ତାର୍ ଲାଗି କିଛି କଲେ ଯେ ହେସି। ଆପଣ ଦେଖି ଦେଖୁନ୍ କେନ୍ତା ନିଆଁ ହଉଛେ ଯେ। ଯଦି ଆମର୍ ଦେଶେ କମ୍ପାନୀ ଥିତା, 90 ଦିନର କାମ ମିଲୁଥିତା, କି ଆମେ କିଛି ସେନେ କିଛି ଅଲଗା ରୋଜଗାର ପାଇପାରୁଥିତୁ, ଇ ଛୁଆମାନେ ଏନ୍ତା ଟ୍ରାକ୍ଟରରେ ଯାତେ ଆଜ୍ଞା? ପଶ୍ଚିମ ଓଡ଼ିଶାର ଛୁଆମାନଙ୍କୁ, ଆମେ ପଶ୍ଚିମ ଓଡ଼ିଶାର ଲୋକ୍ ଯେନ୍ ବାହାର ଦେଶ ଖଟି ହଉଛୁଁ, ଛୁଆମାନଙ୍କର କେତେ ଅବସ୍ଥା ଦେଖୁନ୍ ତ ଆଜ୍ଞା। ସକାଲୁ ବେଲ୍ ବୁଡ଼ା ତକ୍ ଗୁଟେ ଛୁଆ ତାର୍ ମା ବୁଆକେ ଛାଡ଼ିକରି, ଆରେ ମା ବୁଆକେ ତ ଛାଡ଼ିକରି ସେଟା ଛାଡ଼, ସେ ଗୁରସ୍କେ ଛାଡ଼ିକରି ରହିପାରୁଛେ। ଆର୍ ସେ ମା'ର୍ ମନ୍ କେନ୍ତା ଲାଗୁଥିବା ଭାବୁନ୍ ତ ଆଜ୍ଞା। ଇ ବିଶ୍ୱାସ ପଡ଼ବା ଆଜ୍ଞା ଆପଣମାନକେ? ଆରେ କୋଶଲ ରାଜ୍ୟ ନାଇଁ କରୁନ୍, କିଛି ଟେନସନ୍ ନାଇଁ ନ, ଲେକିନ୍ ପଶ୍ଚିମ ଓଡ଼ିଶାର ଡେଭଲପମେଣ୍ଟ ବିଷୟରେ ଟିକେ ଜାନୁନ୍। ଇ ବାହାରେ ଆସିକରି ଖଟବାର୍ ଯେନ୍ ଖଟୁଛୁଁ ଆମେ, ଯେନ୍ ଛୁଆମାନେ କାଏଁ ଦୋଷ କରିଛନ୍ ଆଜ୍ଞା? ଭୋଟ ଦେଇକରି ଦୋଷ ଆମେ କରିଛୁଁ, ଠିକ୍ କଥା। ଛୁଆ କାଏଁ ଦୋଷ କରିଛି? ଟିକେ ଚିନ୍ତା କରୁନ୍ ଆଜ୍ଞା। ଆରୁ ଇ ବିଷୟରେ କିଛି ନା କିଛି, 100% ତ ନି କହେବାର୍, 10% ହେଲେ ପଶ୍ଚିମ ଓଡ଼ିଶାର ଆଡ଼କେ ଆଁଖ୍ ଉଠେଇ କରି ଦେଖୁନ୍। ପୁରା ହସୁଛନ୍ ଆଜ୍ଞା। ଆପଣ ନି ଜାନବାର୍, ହସୁଛନ୍।